Hello guys, welcome to my channel Story Raja. ତ ଫ୍ରେଣ୍ଡସ୍, ଆଜି ଆମେ ଗୁଟେ ନୂଆ ଜାଗା ଯାଉଛୁ, ଯେନ୍ଟା କି ନୃସିଂହନାଥ କହେସନ୍, ଆଉ ହରିଶଙ୍କର ବି ଯାଇପାରୁ। ତ ଏଇ ଯେନ୍ ଦୁଇଟା ଜାଗା ବହୁତ ଫେମସ୍ ପ୍ଲେସ୍, ବହୁତ ହିଷ୍ଟୋରିକାଲ୍ ପ୍ଲେସ୍, ୱାର୍ଲଡ ଫେମସ୍ କହିଲେ ଚଲେ। ତ ନୃସିଂହ ଭଗବାନ ଜାଣିଥିବେ, ତାଙ୍କର ମନ୍ଦିର ଅଛେ, ଆଉ ହରିଶଙ୍କର ଯେନ୍ଟା କି ଶିବ ଆଉ ବିଷ୍ଣୁଙ୍କ ମନ୍ଦିର ଅଛେ, ଆଉ ଯେନ୍ ଗନ୍ଧମାର୍ଦ୍ଦନ ପର୍ବତ ବି ଅଛେ ସେ ପାଖେ। ତ ବହୁତ ମଜା କରୁଁ ଫ୍ରେଣ୍ଡସ୍। ତ ଏଇଟା ଫ୍ୟାମିଲି ସହିତ ଯାଉଛୁ, ଗଲେ ବହୁତ କିଛି ଦେଖାବି। ତ ଏଇଟା ଆମେ ଅଲରେଡ଼ି ମୁଇଁ ଦେଖ ରେଡ଼ି ହେଇସାରିଲି ନା, ତ ଏବେ ଖାଲି ଯିବା ବାକି ଅଛେ। ଫ୍ୟାମିଲି ଯେନ୍ଟା କି ନା ସବୁ ରେଡ଼ି ହେଇସାରିଲେ ନା, ତ ଗଲେ ଖାଲି ଦେଖାବା ବାକି ଅଛେ ଫ୍ରେଣ୍ଡସ୍। ତ ଗାଇଜ୍, ଇଟା ବାହାରଲୁ ଆମେ, ତ ଆମକେ ଲଗଭଗ 3.5 କି 4 ଘଣ୍ଟା ଲାଗିଯିବା। ଇନ ଆମେ ପହଞ୍ଚି ଗଲୁ ଯେନ୍ଟା କି ନୃସିଂହନାଥ। ତ ସବୁଟା ଆପନା ଏଇଟା। ହାଏ। ତ ଚାଲ ଏନ୍ଜୟ କରମା ଦେଖିକରି। କେନ୍ତେ ଏକ୍ସାଇଟେଡ୍ ଲାଗୁଛେ ବୋଲେ, କେନ୍ତି ଫିଲ୍ ଲାଗୁଛେ? ବହୁତ ବଢିଆ ଲାଗୁଛେ। ଆସିକରି ସେକେଣ୍ଡ ଟାଇମ୍ ଏଇଟା ଆମେ ଆଇଛୁ ନୃସିଂହନାଥ। ମୋର ଏଇଟା ଫାର୍ଷ୍ଟ ଟାଇମ୍। ବରଗଡ଼ ଡିଷ୍ଟ୍ରିକ୍ଟରେ ଏଇଟା ଅଛି। ତ ଦେଖ, ଟିକେ ଦେଖେଇ ଦଉଛେ। ତ ଏଇଟା ସକାଳର ଟାଇମ୍, ତ ସେଥିର୍ଲାଗି ଅଧା ଦୁକାନ ଖୋଲା ଯାଇଛେ ଆଉ ଅଧା ଦୁକାନ ବନ୍ଦ ଅଛେ। ଦେଖିପାରୁଥିବେ, ବହୁତ ଭଲ ଲାଗୁଛେ। ତ ଫାର୍ଷ୍ଟ ଷ୍ଟାର୍ଟିଂରେ ଏଇଟା କାଣା ଲେଖା, ଆମର ନୃସିଂହନାଥ। ବହୁତ ସୁନ୍ଦର ଲାଗୁଛେ ଦେଖ। ୱାଓ, ଏଇଟା ହଉଛି ଅତିଥି ଭବନ। ଭିକ୍ଷା ମାଗି ଆସିଛନ୍ ରାବଣ ଏଇଟା। ତ ସୀତା ମାତା ଦଉଛନ୍ ଭିକ୍ଷା। ତାପରେ ଚୁରେଇ ଜାନିଛ। ତ ଭିତରେ ଯେ ବୋଇଲେ ବିଭିନ୍ନ ପ୍ରକାର କାଣା କି ମୂର୍ତ୍ତି ମାନେ ଅଛେ, ଯେନ୍ଟା କି ରାମାୟଣ ମହାଭାରତ ରିଲେଟେଡ୍ ମୂର୍ତ୍ତି ମାନେ ଅଛେ। ତ ଦେଖ, ଏନେ ଶୋ ଗଛ ମାନେ ଅଛେ। ୱାଓ। ତ ଏଇଟା ହଉଛେ ମହାଭାରତର କୁରୁକ୍ଷେତ୍ର। ତ ଯେନ୍ଟା କି ନାଇଁ, କାଣା କରୁଛନ୍ କି ଅର୍ଜୁନ, ଏ ଯେନ୍ ଅସୁର ମାନେ କାଣା କରୁଛନ୍ କି ବଧ କରୁଛନ୍, ତ କିଏ ସାଥ ଦେଇଛନ୍? କୃଷ୍ଣ। ଓକେ। କେନ୍ତି ବନା ହେଇଛେ ଦେଖ। ବହୁତ ସୁନ୍ଦର ଲାଗୁଛେ ଅଶ୍ୱ ମାନକେ ଦେଖ। ଆଉ ଗୁଟେ ଦେଖ, ଇ ଯେନ୍ ମହାଭାରତର ଯୁଦ୍ଧରେ କିଏ ସବୁ ଦେଖୁଥିସି ଜାନସନ୍ ତ? କିଏ? ଆଉ କିଏ ସେ ବାର୍ବରିକ, ଯେନ୍ଟା ଉପରେ ଅଛନ୍ ଦେଖ। ଏଟା ଅଭିମନ୍ୟୁ କାଣା କରୁଛନ୍ କି ଚକା ଧରିଛନ୍, ଯେନ୍ଟା କି ଚକ୍ରବ୍ୟୁହରେ କାଣା ହେଇଛନ୍, ଫସି ଯାଇଛନ୍, ତ ସେନୁ ବାହାରବାକେ ଚେଷ୍ଟା କରୁଛନ୍। ତ ଏବେ ମୁଇଁ ଆପଣଙ୍କୁ ଦେଖାବି ହନୁମାନ, ବଜରଙ୍ଗବଲି। ଓକେ, ଜୟ ହନୁମାନ। ସାଇଡରେ ମନ୍ଦିରଟେ ଅଛେ, ଆଉ ଗୋଟେ ସେ ଆଡେ ବି ମନ୍ଦିର ଅଛେ, ଆଉ ଏଇଟା ଘର ମାନେ ଅଛେ। ଆଉ ଆଗେ ଅଛି କାଣା? ଏଇଟା ହଉଛି ଶ୍ରୀକୃଷ୍ଣ। ଯେତେବେଲେ ଗୋପୀ ମାନେ ଗାଧଉଥିସନ୍, ତ ଶ୍ରୀକୃଷ୍ଣ କାଣା କରସନ୍, ତାଙ୍କର କପଡ଼ା ମାନେ କାଣା କରସନ୍, ଚୋରି କରି ନେଇ ଯାଏସନ୍। ତ ଏଇ ଯେନ୍ ଗୋପୀ ମାନେ କାଣା କରୁଛନ୍, ଭଗବାନକେ ଜୁହାର କରୁଛନ୍, ତାଙ୍କର କପଡ଼ା ଦେଇଦେବେ। ତ ଏଇଟା ହଉଛି ଶ୍ରୀକୃଷ୍ଣ। ତ ଦେଖ, କେତେ ମନ୍ଦିର କେତେ ବଢିଆ ଦିଶୁଛେ। ମନ୍ଦିରର ଚାରିଆଡେ ଯେନ୍ ଚିତ୍ର ଦେଖୁଛି, ଏଇଟା କାଣା ଅଛି, ଚିତ୍ର ମାନେ ଚାରିଆଡେ ଅଛି ଏଇଟା। ଓକେ, ସେନେ ଗୋଟେ ମନ୍ଦିର ଅଛି। ଓକେ, ଏ କାଁ ମନ୍ଦିର ଲେଖା ହେଇଛେ? ଶ୍ରୀ ଶ୍ରୀ ସମଲେଶ୍ୱରୀ ମନ୍ଦିର ଏଇଟା, ଜୟ ମା ସମଲେଶ୍ୱରୀ। ଗାନ୍ଧୀଙ୍କର ଚିତ୍ରକେ କେତେ ସୁନ୍ଦର କରି ବନା ହେଇଛେ, ଦେଖିପାରୁଥିବେ। ୱାଓ, ପୁରା ହିରୋ ପରା ଲାଗୁଛନ୍। ଯେନ୍ ଜାଗାରେ ଟିଫିନ ମାନେ ବି ମିଲସି, ଖାଇ ପାରବେ। ତ ଦେଖିପାରୁଥିବେ, ଏଇଟା ଭୀଷ୍ମ। ଜୁତା ଷ୍ଟାଣ୍ଡ ଏଇଟା, ଆଗକେ ସିଂହଦ୍ୱାର ଅଛେ। ତ ଜୁତା ବାହାରେ ରଖିକରି ଏକା ସିଂହଦ୍ୱାରକେ ପ୍ରବେଶ କରସନ୍, ତାର ସାମନେ ବି ରଖି ନି ପାରନ୍। ତ ଏଇଟା ଦେଖିପାରୁଥିବେ ସିଂହଦ୍ୱାର, ତ ବହୁତ ସୁନ୍ଦର ଦିଶୁଛେ। ଆଉ ନାନା ଭାଉଜ ବି ସୁନ୍ଦର ଦିଶୁଛନ୍। ତ ଗାଇଜ, ଏଇଟା ମନ୍ଦିରକେ ପ୍ରବେଶ କରୁଛୁ, ଯେନ୍ଟା କି ନୃସିଂହନାଥ ମନ୍ଦିର। ତ ଏଠି ଦର୍ଶନ କର୍ମା, ତ ସବୁ ଦେଖାବି ମାନେ ଭିତରେ ଅଛି। ମନ୍ଦିର ଭିତରକେ ଯିବାର ଲାଗି ବହୁତ ଇଚ୍ଛା ଲାଗୁଛେ, ହେଲେ ଗେଟ୍ ତ ବନ୍ଦ ଅଛେ। ତ ବାହାରୁ ଦର୍ଶନ କର୍ମା। ତ ଏଇଟା ହଉଛେ ବହୁତ ଫେମସ୍ ହିଷ୍ଟୋରିକାଲ ପ୍ଲେସ୍ ଏଇଟା। ଦୂରକେ ଟିକେ ଯାଇ ଦେଖସି। ଆଉ ଟିକେ ମସ୍ତ। ୱାଓ! ଦେଖିପାରୁଥିବେ, ଏଇଟା ହଉଛି ନୃସିଂହନାଥ ମନ୍ଦିର। ଓକେ, ଏଇଟା ବହୁତ ପୁରୁଣା ମନ୍ଦିର ଫ୍ରେଣ୍ଡସ୍। ତ ଏଇ ପାଖେ ୱାଟରଫଲ୍ ଗୁଟେ ଅଛେ। ତ ଏଇ ଯେନ୍ ଟେମ୍ପଲ ର ବହୁତ କ୍ଲୋଜ ରେ ଅଛେ, ଦେଖ ପାଖାପାଖି ଏକା ଅଛେ ନା। ଆଗକେ ଗଲେ ଦେଖେଇଦେବି। ତ ଫ୍ରେଣ୍ଡସ୍, ଆଗକେ ଗଲେ ଏଇ ଯେନ୍ ୱାଟରଫଲ୍ ଆଉ ଟିକେ ଭଲସେ ଦିଶି ପାରବା, ଆଉ ଟିକେ ସୁନ୍ଦର ଦିଶବା। ତ ଏଇ ଯେନ୍ ପର୍ବତଟା କେନ୍ ଜାଣିଛନ୍, ଗନ୍ଧମାର୍ଦ୍ଦନ ପର୍ବତ। ତ ଦେଖ, ମା ବାପା ଆଗକେ ଚଢି ଚଢି ଯାଉଛନ୍ ବହୁତ ଏକ୍ସାଇଟମେଣ୍ଟ ସହିତ, ଆଉ ବହୁତ ଖୁସି ଲାଗୁଛେ ମତେ ବି। ଉପରେ ଆସିଲେ କେମିତି ଲାଗୁଛେ ଭାଉଜ? ବହୁତ ବଢିଆ, ବହୁତ ବଢିଆ। ସୋସ୍ ଲାଗୁଛେ, ପାଣି ନାଇଁ ସରି ନାଇଁ? ମସ୍ତ ଲାଗୁଛେ। ହଁ? ତମକୁ କେମିତି ଲାଗୁଛେ ନା? ଏକ ନମ୍ବର। ଏକ ନମ୍ବର। ତ ଏଇଟା ଦେଖିପାରୁଥିବେ, ଉପରନୁ ଆଉ କେତେ ବଢିଆ ଦିଶୁଛେ। ଦେଖିପାରୁଥିବେ, ଏଇ ୱାଟରଫଲ୍ ଟା କେତେ ସୁନ୍ଦର ଦିଶୁଛେ, ଦେଖିଲେ ଦେଖୁତା ଭଲ ଲାଗୁଛେ। ଜୁମ୍ କରିଦଉଛେ। Wow, so nice. ଟିକେ ହଇରାଣ ବି ଲାଗଲା ନା, ହେଲେ ମନ ଭିତରେ ଏତେ ଏକ୍ସାଇଟେଡ ଭରି ହେଇକରି ଅଛେ ଯେ ଇ ଯେନ୍ ହଇରାଣ ତ ଫିକା ପଡି ଯାଉଛେ। ତ ବହୁତ ଖୁସି ଲାଗୁଛେ, ବହୁତ ମଜା ଲାଗୁଛେ ଉପରେ ଆସିକରି। ବହୁତ ବଢିଆ ଲାଗଲା। ଆସନ୍ ସମସ୍ତେ, ଦେଖିଛନ୍ ଗୁଟେ ପ୍ରକୃତିର ମଜା ନେବା ଲାଗି ଆସନ୍। ମଜା ନେବା ପାଇଁ। ତ ଇଟା ଗୋଟେ ବହୁତ ହିଷ୍ଟୋରିକାଲ ପ୍ଲେସ, ଇନେ ୱାଟରଫଲ୍ ବି ଅଛେ, ମନ୍ଦିର ବି ଅଛେ, ଆଉ ଏଇ ଯେନ୍ ପୁରା ଆଗକେ ଟିକେ ଯିବେ ବୋଇଲେ କାଣା କି ହରିଶଙ୍କର ବି ଅଛେ। ତ ଦେଖ, ପୁରା ଜଙ୍ଗଲ ଏଇଟା ଅଛେ, ପୁରା ଘଞ୍ଚ ଜଙ୍ଗଲ। ତ ରାତିରେ ଆସିଲେ ଡରି ଯିବେ, ଦିନ ବେଲେ ବି ଡର ଲାଗୁଛେ। ହେଲେ ଭଗବାନ ଅଛନ୍, କିଛି ନାଇଁ ହୁଏ। ପୁରା ତଲେ ଅଛେ ଏଇଟା, ଟିକେ ଉପରେ ଚଢବେ, ତାପରେ ସାଇଡ ରାସ୍ତା ଆଡେ ଅଛେ, ଲେଫ୍ଟ କାଟବେ ବୋଇଲେ ଇଆଡେ ଆସିପାରବେ। ଆଉ ସେ ଏଇନା ଦେଖିପାରୁଥିବେ, ସେନେ ବି ମୂର୍ତ୍ତି ମାନେ ଗଢା ହେଇଛେ, ଗଣେଶ ମୂର୍ତ୍ତି ଆଉ ବିଭିନ୍ନ ପ୍ରକାର ଭଗବାନଙ୍କ ମୂର୍ତ୍ତି ମାନେ ଅଛେ। ଆଉ ଆଗକେ ବି ରାସ୍ତା ଅଛେ ଏଇଟା। ତ ମୁଇଁ ବି ଦେଖ ଥକି ଗଲି ନା, ଝାଲି ବାହାରି ଗଲା ନା, ତ ମୁଇଁ ଏଇଟା ବେକ୍ କରୁଛେ ଉପରୁ ତଲକେ, ଓକେ। ତ ଇଟା ଉପରେ ଛୋଟିଆ ଦୁକାନ ଗୁଟେ ଅଛେ, ଯେନ୍ଟା କି ବିସ୍କିଟ, ଚଣା ଫଣା ମାନେ ମିଲୁଛେ, କୁରକୁରି ମାନେ ମିଲୁଛେ, ବହୁତ ଭଲ୍ ସୁବିଧା ଅଛେ। ତ ଗାଇଜ୍, କାଣା କହିବି ଆରୁ, ବହୁତ ହଇରାଣ ଲାଗଲା ନା। ତ ଏଇଟା ଆମେ ତଲକେ ଯାଉଛୁ। ସେ ୱାଟରଫଲ୍ ଯେନ୍ ଦେଖାଲି, ତ ସେନେ ତ ମତେ ତ ଗାଧବାକେ ଇଚ୍ଛା ଲାଗୁଥିଲା, ହେଲେ ଅଲରେଡି ଆମେ ସେ ବାଥରୁମରେ ଗାଧେଇ ଦେଲୁ ନା। ତ ମା ବାପା ମାନେ ଧୀରେ ଧୀରେ କରି ଯାଉଛନ୍, ସେମାନେ ବି ଥକି ଗଲେ ନା। ତ ବହୁତ ମଜା ଲାଗୁଛି ଜାଗା। ତ ଆପଣ ମାନେ ବି ଦେଖି ଆସନ୍, ଭଲ୍ ଲାଗବା। ତ ଉପର ନୁ ଆଉ ଟିକେ ମସ୍ତ ଦିଶୁଛେ। ସେଇଟା ଦେଖ ମନ୍ଦିର, ସେଇଟା ମନ୍ଦିର ଦେଖ। ଓକେ, ତ ଏ ଜଙ୍ଗଲ ଭିତରେ ଏଇଟା ବହୁତ ଭଲସେ ସଜେଇଛନ୍, ମନ୍ଦିରକେ ବନେଇଛନ୍, ଆଉ ବହୁତ ଭଲ ଲାଗୁଛେ ଦେଖିଲେ। ଠିକ୍ ଅଛି, ୱାଟରଫଲର ତଲର ସିନ୍ ଏଇଟା। ତ ଦେଖ, ବହୁତ ସାରା ମାଙ୍କଡ ମାନେ ବି ଅଛନ୍। ଇନେକେ ଆସବା ପୂର୍ବରୁ ଶୁନବାକେ ପାଇଥିଲି ଯେ ଇ ଯେନ୍ ମାଙ୍କଡ ମାନେ ମୋବାଇଲ ବି ଘିଚି ନେସନ୍, ବହୁତ ଦୁଷ୍ଟ ହେସନ୍। ତ ଇ ଯେନ୍ ମାଙ୍କଡ ମାନେକେ ତ ମୁଇଁ ଦେଖୁଛେଁ ବହୁତ ଭଲ୍ ପୁରା। ଆଉ କେତେ ଦେଖବା କେତେ କ୍ୟୁଟ ଲାଗୁଛନ୍ ପୁରା। ମା ବାପା ନି ଥକବା, ତମେ ଥକି ଗଲ କେଁ? ଭାଉଜ ଏଇଟା ହାରି ଥାଇ କରି ବସି ଯାଇଛନ୍, ଦେଖ ଏଇଟା। ଅସ୍ଥି ବିସର୍ଜନ କରସନ୍। ତ ଇନେ ଗାଧସନ୍ ଲୋକମାନେ, ପାଣି ଟିକେ କମ୍ ଅଛେ। ସବୁ ଇଟା ବେକ୍ କରୁଛୁ। ପ୍ରସାଦ ଯେନ୍ଟା କି କହେସନ୍, ସେଟା ନେଇ ପାରବେ। ମାଙ୍କଡ ଗୁଟେ କେତେ କରି ୱାୟାରରେ ଉଲେଇ ହେଇଛେ, ଆଉ ବହୁତ ସୁନ୍ଦର ଲାଗୁଛେ। ଭିଡ ହେଇଗଲେ ନା। ଯେତେବେଳେ ଆମେ ସକାଲେ ଆସିଥିଲୁ, ବହୁତ କମ ଲୋକ ଆସିଥିଲେ, ତେବେ ବହୁତ ଭିଡ। ତାର ମନ୍ଦିରଟେ ଅଛି, ଦେଖିପାରୁଥିବେ କେତେ ଭିଡ ହେଇଗଲେ ନା ଏବେ। ତ ଏବେ ଆମେ ବେକ୍ କରୁଛୁ ନା। ତ ଗାଇଜ, ଅନ୍ଧାର ବି ହେଇଗଲା ନା, 9 ବଜେ ଆଡ଼େ ଖେଟି ପାରୁ ଘର। ତ ଫାଇନାଲି ଗାଇଜ, ଆମେ ଘରେ ପହଞ୍ଚି ଗଲୁ। ତ ବହୁତ ଭଲ ଏକ୍ସପିରିଏନ୍ସ ରହିଲା, ବହୁତ ଭଲ ଲାଗଲା, ବହୁତ ଭଲସେ ଭଗବାନଙ୍କ କୃପାରୁ ଗଲୁ ଆଉ ଆସଲୁ। ତ ଆପଣମାନେ ବି କେବେ ଟାଇମ୍ ମିଳିଲେ ଯାଅନ୍, ବହୁତ ଲୋକ ଯାଇଥିବେ ମୁଇଁ ଜାନିଛେଁ, ହେଲେ ଯିଏ ନାଇଁ ଯିବା ଟିକେ ଦେଖିକରି ଆସ। ତ ଗାଇଜ, ଇନେ ଭିଡିଓକେ ଏଣ୍ଡ କର୍ମା। Thank you, have a nice day. Jay Jagannath.